ଘଣ୍ଟେ ହେଲାନ ଧାଡ଼ିରେ ଲାଗିଛୁଁ, ହାଲତ ପୁରା ସମକରର୍ ଖରାପ ହେଇଗଲାନ। So hello guys, welcome to my mini vlog. ଆଜିକା ଯାଉଛୁ ସକାଳ ଧର୍ମୁ ଶିବ ମନ୍ଦିର। ଶିବ ମନ୍ଦିରକେ ଗଲା ବାଟେ ତୁଲନୁ ବେଲପତର। ବେଲପତର ତୁଲି ସାରଲା ପରେ ଏଛେନକା ଶିବ ମନ୍ଦିରକେ ବାହାରି ପଡ଼ଲୁ। ଦେଖି ପାରୁଥିବ ନଜାରା, କେନ୍ତା ଭିଡ଼ ଅଛନ୍ ଯେ। ତାପରେ ଆମେ ନଡ଼ିଆ ନୁଡ଼ି ହିଟେ ସାରଲା ପରେ ଧାଡ଼ିରେ ଲାଗି ପଡ଼ଲୁ। ଘଣ୍ଟେ ହେଲାନ ଧାଡ଼ିରେ ଲାଗିଛୁଁ, ହାଲତ ପୁରା ସମକରର୍ ଖରାପ ହେଇଗଲାନ। ଫାଇନାଲି ଆମେ ଏଛେନକା ମନ୍ଦିର ଭିତରକେ ପଲେଇ ଆସଲୁନ। ଭଗବାନକେ ବେଲପତର ଚଢ଼େଇକିନା ପେନ୍ ରୁକି ସାରୁଛୁଁ ଆଉ ଗୁରସ୍ ରୁକୁଛୁଁ। ଭଗବାନକେ ପୂଜା କରି ସାରଲା ପରେ ବାହାରେ ଯେନ୍ ମହାପ୍ରଭୁ ମାନେ ଥିସନ୍, ତାହାକୁ ଏଛେନ୍ ପୂଜା କରୁଛୁଁ। ତ ଫାଇନାଲି ଏଛେନକା ହନୁମାନ ମହାପ୍ରଭୁର ବାରି ପଡ଼ଲା। ତ ହେ ମହାପ୍ରଭୁକେ ଆମେ ପୂଜା କରିକିନା ଏଛେନକା ଯାଉଛୁଁ ଫିଙ୍ଗିମାଲ ପହଁରି ଦେଖବାର୍ ଲାଗି। ତ ଫାଇନାଲି ଏଛେନକା ଆମେ କୀର୍ତ୍ତନ ଦେଖି ଦୁଖାଇନା ଘର୍ ଆଡ଼କେ ଚାଲି ବସଲୁ। ତ ଫାଇନାଲି ଏଛେନକା ଆମେ ଘରକେ ପଲେଇ ଆସଲୁ। ଦେଖା କର୍ମା ଆଉ ଗୁଟେ ବ୍ଲଗ୍‌ରେ। ବାଏ।